ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଏଇଟା ଆଜ୍ ହେଇଗଲାନ ଗୁରୁବାର, ଆଉ ଆଜ୍ ନୁନି ପହେଲା ସ୍କୁଲ ଯାଇଛେ। ଆଉ ସକାଲୁ ମୁଇଁ ଭିଡ଼ିଓ କରି ନି ପାରଲି, ତାକେ ବହରାବାର ଥି, ଆଉ ସେଟାକେ ଭିଡ଼ିଓକେ ବିଲକୁଲ ସୋର୍ ହି ନି କଲି। ମୁଇଁ ବି ବହୁତ ମାନେ ଖୁସ୍ ବି ଥିଲି, ଆଉ ଛୁଆଟା ଯାଉଛେ ଆଜ୍ ପହେଲା କରି ବୋଲି ମନ୍ ଦୁଃଖ ବି ଲାଗୁଥିଲା। ଆଉ କେନ୍ତା କରବା, ରହେବା କେନ୍ତା କରି ବୋଲିକରି। ଆଉ ମୁଇଁ ଛାଡ଼ି ଯିମି କହିଲି ବେଲେ ନାଇଁ ବଏଲା, ବାପା ଛାଡ଼ି ଯିବେ କହେଲା। ଆଉ ତାର୍ ବାପା ଛାଡ଼ି ଯାଇଥିଲେ, ଆଉ ତାର୍ ବାପା କହୁଥିଲେ କି ଯେତେବେଲେ ସେ ଗେଟ୍ ତକ୍ ନେଇ ଦେଲେ, ତାକର୍ ଟିଚର୍ ଆସିକରି ନେଲେ, କାନ୍ଦୁଥିଲା କେତେଟେ। ଆଉ ବାପା, ମୁଇଁ ନି ଯାଏଁ, ନି ଯାଏଁ ବୋଲିକରି କାନ୍ଦୁଥିଲା। ତାର୍ ବାପା କହୁଥିଲେ ମତେ ହେତେବେଲେ କେତେ କେତେ ଖରାପ ଲାଗଲା, କାନ୍ଦଲା ବେଲେ କହେଲେ। ତ ମତେ ବି କହେଲେ ବେଲେ ବି ମତେ ବି ଖରାପ ଲାଗଲା। ଆସଲେ ଆଉ ନୁନି କେନ୍ତା କରୁଥିଲା କହେଲି ବେଲେ ଏନ୍ତା ଏନ୍ତା କରୁଥିଲା କହେଲେ। ଆଉ ଏଛିନି ମୁଇଁ 10 ବଜେ ଯିମି ତାହାକେ ନେଇ, ଆଉ ନୁହେଁ ଖାଏଁ, ଆଉ ଟାଇମ୍ ହଉଛେ ଏଛିନି 9 ବଜବା, 9 ବଜବା ଆଉ 2 ମିନିଟ୍ କି 3 ମିନିଟ୍ ଅଛେ। ତ ମୁଇଁ ନୁହେଁ ଖାଏଁ, ଗାଧି ଗୁଧା ସାରଲି, ସବୁ କାମ୍, ସକାଲର୍ ସବୁ କାମ୍ ସରଲାନ, ଭାତ୍ ବି ବସେଇ ଦେଇଛେଁ, ଆଉ ଏଛିନି ଯାଉଛେଁ ଖାଏମି, ଆଉ ବାସି ପଖାଲ୍ ଯୁଡ଼େ ଖାଏମି ଯାଉଛେଁ, ମନ୍ ଲାଗୁଛେ ଆଜିକା, ଆଉ ଅଛି ଫିର୍ ବାସି ପଖାଲ୍। ତ ବାସି ପଖାଲ୍ ଯୁଡ଼େ ଖାଏମି, ଆଉ ଏତ୍କେ ନୁନିକେ ନେଇଯିମି। ଆଉ 10 ବଜେ କେନ୍ତା କେନ୍ତା କରୁଥିବା ବୋଲିକି ମୁଇଁ 10, 10:30 ବଜେ ମାନେ ଆସ୍ବ ବୋଇଲେ, ବାକି ମୁଇଁ 10 ବଜେ ପଲାମି। 10 ବଜେ ନୁ ବାହାରମି ବେଲେ ହେନ୍ତି ଯାଉନ୍ ଯାଉନ୍ ଖରାରେ ବି 10 ମିନିଟ୍ କେତେ ହେଇଯିବା, 10-15 ମିନିଟ୍ ହେଇଯିବା। ତ ଠିକ୍ ହେବା, ଯାଇକରି ବାହାରେ ଥିମି, ଛୁଟି ହଉନ୍ ସେ ନୁନିକେ ଆନି ଆଏମି। ଆଉ କାଏଲ୍ ଫିର୍ କେନ୍ତା କରବା ଯେ କିଏ ଜାନେ। ଆଉ ବାକି ପହେଲା ପହେଲା 2-3 ଦିନ ତାହାକେ ଟିକେ ଅସୁବିଧା ହେବା, ନାଇଁ ହେଲେ ଏତ୍କେ ଯିବା। ଆଉ ଆଜିର ବ୍ଲଗ୍‌ଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ, ତାକି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚିଯିବା ସବୁନୁ ପହେଲା, ଆପଣମାନେ ମୋର୍ ଭିଡ଼ିଓ ପହେଲା ଦେଖିପାରବେ। ଚାଲୁନ୍ ଫେର୍ ମୁଇଁ ବାସି ପଖାଲ୍ ଯୁଡ଼େ ଖାଏସି। ଇଟା ଏଛେନ୍ ବାସି ପଖାଲ୍ ବାଢ଼ମି ଖାଏବାର୍ ଲାଗି। ଆଉ ଇଟା ଭାତ୍ ବସେଇଥିଲି, ଫୁଟିଗଲାନ ପୁରା, ଆଉ ଟିକେ ବାଗିର୍ ହେବା, ଭାତ୍‌ଟା ଓହ୍ଲେଇ ଦେମି ଆଉ ଯିମି। ଆଉ ଏଛିନି 9 ବଜିଛେ, ହେନ୍ତେ 10 ମିନିଟ୍ କେତେ ଲାଗ୍ବା ଖାଏବାର୍‌କେ। ତାର୍ ପରେ ଏତ୍କେ ଭାତ୍‌ଟା ଗାଲ୍‌ମି ଆଉ ଯିମି ଏତ୍କେ ନୁନିକେ ନେଇ। ଆଉ ଆଲୁ ଭଜା ଭୁଜା ସକାଲୁ ନି ଭାଜି, ତ ଏଛିନି ମତେ ଏକ୍‌ଲା ଲାଗି ଭାଜିବାର୍ ଲାଗି ନା ହଦରା ଲାଗ୍‌ଲା। ଆଉ ଟମାଟର୍‌ଟେ ବି ଢୁଲେ ପକେଇଥିଲେ ହେଇଥିତା, ବାକି ନି ପାରେଁ ଢୁଲେଇ ବଏଲି। ଆଉ ମିକ୍ସଚର୍ ଥି ଖାଇ ପକାମି। ଆଉ ବାସି ପଖାଲ୍ ହେନ୍ତେ ଖରା ମାସର୍‌ଟା କିନି ଚୁଛା ଉଇଲ୍ ଗୁଟେ ଥି ବି ଖାଏବେ ନା ବେଶୀ ଭଲ୍ ଲାଗ୍‌ସି, ବହୁତ୍ ବଢ଼ିଆ ଲାଗ୍‌ସି। ଆଉ ଗାଁ ମାନକେ ତ ଆମେ ସକାଲୁ କିନି, ସକାଲେ ତ ଥରେ ନାସ୍ତା କରିଥିମୁ, ତାର୍ ପରେ ଫେର୍ 10 ବଜେ ନିକେ ବାସି ପଖାଲ୍ ଆଉ ତାର୍ ସାଙ୍ଗେ ତେତେଲ୍ ଚିଟ୍କା ଟିକେ ହେଲେ ବି ବଢ଼ିଆ ଲାଗ୍‌ସି, ଉଇଲ୍ ବୁତି ବୁତି ଖାଏଲେ। ସେଟା ତ ବେଶୀ ବଢ଼ିଆ ଲାଗ୍‌ସି, ବହୁତ୍ ଟେଷ୍ଟ ଲାଗ୍‌ସି ସେଟା। ବାକି ମୁଇଁ ଖାଲି ମିକ୍ସଚର୍ ଥି ଖାଇ ପକାମି ଆଜିକା। ଆଉ ହଦରା ଲାଗ୍‌ଲା କରବାର୍‌କେ, ନାଇଁ ହେଲେ କରବାର୍‌କେ କେତେ ବେଲ୍ ଲାଗୁଛେ କି ଏଟା। ଆଉ ନୁନ୍ ମିର୍ଚା ଦେଇଦେମି ଆଉ ଖାଏମି ଏଛିନି। ଆଉ କାଁ କରବେ, ପୁରା ଝୁମରା ଝୁମରା ଦିନ ସାରା ବାସି ପଖାଲ୍ ଖାଏବାର୍ ଲାଗି ହେଥିର୍ ଲାଗି ମତେ ସେନ୍ତା ଲାଗ୍‌ସି। ବାକି ଭଲ୍ ଲାଗ୍‌ସି ଖରା ମାସେ, ହେଥିର୍ ଲାଗି ଖାଇ ହେଇଯାଏସି। ନ ସବୁବେଲେ ପୁରା ଝୁମରା ଝୁମରା ଲାଗୁଥିବା ଦିନ ସାରା ପୁରା। ଆଉ ମୁଇଁ ତ ନୁନିକେ ନେଇକରି, ତାକେ ଆନିକରି ଆସ୍‌ଲି। ଆଉ ରନ୍ଧା ବଢ଼ା ଯେନ୍ଟା ଥିଲା କରି କୁରା ଦେଲି, ଆଉ ନି ଶୁଇ ପଡ଼ଲି ମୁଇଁ। ଆଉ ମା'କେ କହେଲି କି ତମେ ଯେତେବେଲେ ଗାଧବ, ନିନିକେ ଗୁଧେଇ ପକାବ ଗୋ କହେଲି, ଆଉ କିନି ମୁଇଁ ଶୁଇ ପଡ଼ଲି ପୁରା ଘାଏ ସକାଲ ବେଲଟା ପୁରା 11 ବଜନିକେ ପୁରା ଶୁଇ ପଡ଼ଲି ଯେ ପୁରା ଉଠଲି, ଆଉ ତାର୍ ପରେ ଏତ୍‌କେ ମୁଇଁ ସିଧା ଖାଏଲି, ସେ ଦୁଇ ଆଇନା ତେନ୍ ଖାଇକରି ଶୁଇଥାନ୍। ଆଉ ହେନ୍ତା ଲାଗ୍‌ସି, ହେଥିର୍ ଲାଗି କିନି ମୁଇଁ ବାସି ପଖାଲ୍ ଖାଏଲେ ସବୁ ମୋର୍ କାମ୍ ରହିଯାଏସି। ଆଉ ଘରେ ଏକ୍‌ଲା ଥିବେ ନା, ହେଥିର୍ ଲାଗି ଝୁମରା ଲାଗ୍‌ସି। କେ କେ ଜଣେ ଦୁଇ ଜଣ ଆଉ ଜଣେ ଥିତେ କିନି ବେଲେ କିନି ଝୁମରା ନି ଲାଗତା ଲେଖା ଲାଗ୍‌ସି ମତେ। ବାକି ଏକ୍‌ଲା ଥିବେ ନା, ହେଥିର୍ ଲାଗି କେନ୍ ପଙ୍ଖା ତଲେ ବସିଦେଲେ ଆଁଖ୍‌ଟା ପୁରା ଲଟ୍‌କି ଯାଉଥିବା। ଆଉ ନୁନି ତ ଯାଇଛେ ସ୍କୁଲ, ବାକି ନେଇ ଯେତେବେଲେ ଗଲି ତାହାକେ କାନ୍ଦି ପକଉଥାଏ, ମତେ ଦେଖଲା କି ପୁରା ଆଁଖିର୍ ପାଏନ୍ ତରା ତରା ହେଇଗଲା ତାର୍। ଆଉ ପହେଲା ଦିନ ଏ ନା, ଫେର୍ ହେତ୍‌କି ଟାଇମ୍ 4-4 ଘଣ୍ଟା ତ ଛାଡ଼ିକିରି ଅଛେ, ହେଥିର୍ ଲାଗି। ଆଉ ସେଟା ଟିଚର୍ ବି କହୁଥିଲେ କି ସ୍ୱସ୍ତିକା ଆଜ୍ ଖାଲି କାନ୍ଦୁଥାଏ, ଆଉ ଦିନ ସାରା ଖାଲି କାନ୍ଦୁଥାଏ, ଆଉ 2-3 ଦିନ ଏନ୍ତା କରବା, ତାର୍ ପରେ ଫେର୍ ରେଗୁଲାର୍ ସ୍କୁଲ ଆଏଲେ ଫେର୍ ତାହାକେ, ମାନେ, ଭରସି ଗଲେ ତାହାକେ ଭଲ୍ ଲାଗ୍‌ବା ବୋଲିକିରି କହୁଥାନ୍। ଆଉ ଧୀରେ ଧୀରେ କରି ତାହାକେ ଭଲ୍ ଲାଗ୍‌ବା। ଆଉ କିନି ଡରି ଯାଏସି ଟିକେ ନିନି ଆମର୍, ମାନେ ଅଲଗା ଛୁଆମାନେ ଯେନ୍ତା କିଛିଟାକେ ନି ଡରନ୍ ଆଉ ଭଲସେ ରହେସନ୍, ନିନି ହେନ୍ତା ନି ନୁହେଁ। ପୁରା ଡରେଇଟିଆ ଏକ୍ଲା, ମାନେ ମୁନୁଷ୍ ଦେଖଲେ ବି ଡରସି ସେ, ମୁନୁଷ୍ ମାନକୁ ଡରସି। ଆଉ କାଁ କରବେ, ଗୁଟେ ଗୁଟେ ଛୁଆ ହେନ୍ତା ଥିସନ୍। ଏଛିନି ଖାଇ ଖୁଆ ସାରଲି। ଆଉ ଏଛିନି ଟାଇମ୍ ହେଇଛେ 9:10 ହେଇଛେ, ଏଥିର୍ ଘଡ଼ିଥି ଟିକେ ଲେଟ୍ ଅଛେ, 9:15 ହେଲାନ। ଆଉ ଯିମି ପଛେ ଟିକେ, ପଛେ ଟିକେ କହେଲେ ଟିକେ ପଛେ ଏକା ଯିମି। 9:15 ତ ଏଛିନି ହଉଛେ, 10:30 ବଜାଡ଼େ, ପୁରା 10 ବଜବାକେ ଘରୁ ବାହାରମି ଯେ ଠିକ୍ 10 ମିନିଟ୍କେ ପହଞ୍ଚି ଯିମି ତ ଠିକ୍ ହେବା। ଛତାଟେ ଧରିକରି ଯାଇଥିତି କାଁ ବୋଲୁଛେଁ, ଛତାଟା ଖୁଜଲେ ଯାକର। ପଖାଲ୍ ଯୁଡ଼େ ଖାଇଲେ ଭଲ୍ ଲାଗ୍ସି ସକାଲୁ। ଲେକିନ୍ ବାସି ପଖାଲ୍ ଖାଇଲେ କାଁ କରବେ, ଝୁମରା ଝୁମରା, ଦିନ୍ ଭର୍ ଖାଲି ଝୁମରା ଝୁମରା ଲାଗୁଥିବା। ଏଛିନି ମିନିକେ ଆନଲେ ତାହାକେ ସ୍କୁଲନୁ ଆସଲେ, ତାହା ଟିକେ ଖାଇବାର୍କେ ଦେଇଦେମି, ଆଉ କିନି ଗୁଧେଇ ଦେମି ତାହାକେ, ଗୁଧେଇ ଦେମି, ଭାତ୍ ଯୁଡ଼େ ଖୁଏଇଦେମି ଆଉ ଶୁଏଇଦେମି, ନାଇଲେ ହଇରାଣ କରବା। ଆଉ କେନ୍ତା କରୁଥିବା ତ 4-4 ଘଣ୍ଟାଟେ, ମତେ ତ କେନ୍ତା ଲାଗି ଯାଉଛେ। 7 ବଜେ ଯାଇଛେ ଛୁଆଟା, 9 ବଜଲାନ। ଦେଖ। ଏଇଟା ବାହାରି ଗଲି ନୁନିକେ ନେଇଯିବାର୍ ଲାଗି। ଦେଖୁନ୍, ସେ ଆଗଦି ଯେନ୍ ଯାଉଛନ୍, ସେମାନେ ଛତାଟେ ଧରିଛନ୍, ବାକି ମୁଇଁ ନି ପାଇଲି ଛତାଟା କେନୁ ଥିଲା, ଖୁଜି ଖୁଜା ଦେଖଲି, ଆଉ ଟାଇମ୍ ହେଇଯାଇଥିଲା ନ, ହେଥିର୍ ଲାଗି ଥାଉ ର, ଅଲଗା ଦିନେ ଫେର୍ ନେବି କହେଲି, ଆଉ ନି ନେଇନ ମୁଇଁ। ବାକି ଛତାଟେ ନେଇଥିଲେ ହେଇଥିତା। ଆଉ ନୁନିଲେ ତ ଚଷମାଟା ଧରି ଦେଇଥିଲି, ଆଏଲା ବେଲେ ପିନ୍ଧବା ହେଲେ ବୋଲିକରି। ଦେଖ, ତାଦେ ବ୍ଲଗ୍ରେ ଦେଖିଦେ। ହାଏ। ହଁ। ଇଟା ଏଛେନ୍ ସ୍କୁଲନୁ ଆଏଲା କି ଖାଉଛେ ତାର୍ ଟିଫିନ୍, ଯେନ୍ଟା ବି ସେ ନେଇଥିଲା। ବିସ୍କୁଟ୍ ଦେଇଥିଲି ଆଉ ସିମେଇ ଦେଇଥିଲି ତାହାକେ। ଆଉ ନିନି ସେନୁ ସବୁ ଛୁଆମାନେ ଯେତେବେଲେ ଖାଏବେ, ତ ଟିଚର୍ ଯେତେବେଲେ କହେବେ କି ସ୍ୱସ୍ତିକା ଟିଫିନ୍ ବହରା ଖାଏବୁ କହେବେ, ହେତେବେଲେ ଖାଇ ପକାବୁ କହିଥିଲି ନ, ସେ ଖାଇନି। ଆଉ ତାହାକେ କାଁ କରି ନି ଖାଏଲୁ କହେଲି ବେଲେ ଭୋକ୍ ନି କଲା ମତେ, ହେଥିର୍ ଲାଗି ନି ଖାଏଲି ବଏଲା। ଆଉ ତାହାକେ ପଚରାଲି ଫେର୍ କି ତୋର୍ ଟିଚର୍ କହେଲେ କି ନି ଖା ବୋଲି, ବେଲେ ହଁ କହେଲେ, ବାକି ମୁଇଁ ନି ଖାଇ ବୋଲିକରି କହୁଛେ। ଆଉ ଛୁଆମାନେ ଖାଏଲେ କି ନି, ସେନୁ ତାକର୍ ଟିଫିନ୍ ମାନେ ବହରେଇ କରି କହେଲି ବେଲେ ଖାଏଲେ ଗୋ ମା, ସବୁ ଛୁଆମାନେ ଖାଏଲେ, ବାକି ମୁଇଁ ନି ଖାଇ ବୋଲଛେ ସେ। ଆଉ ବେଲେ ତୁଇ ସବକୁ ଦେଖୁଥିଲୁ କହେଲି ବେଲେ ହଁ, ମତେ ଭୋକ୍ ନି କରୁଥାଇ, ମୁଇଁ କାଁ କରି ଖାଏତି? ବେଲେ ଏନ୍ତା କରବୁ ବେଲେ କେନ୍ତା ହେବା ନିନି, ଖାଏବୁ ହେଁ କହେଲି ବେଲେ ଏତ୍କେ ହଁ, ଅଲଗା ଦିନେ ଏତ୍କେ ଖାଏମି ବଏଲା। ଆଉ ଆଏଲା କି ଏଟା ଖାଇ ବସିଛେ, ଭୋକ୍ ନି କରବା କେଁ ହେଲେ। ଏଟା ନିନି ଖାଇ ଖୁଆ ସାରଲା, ଆଉ ଖେଲଲା, ଆଉ ଖେଲଲା ଏତ୍କେ ଗୁଧେଇ ଦେଲି ତାହାକେ ଗାର, ମୁଇଁ ନି ଗୁଧେଇ, ସରି, ମୁଇଁ ନି ଗୁଧେଇ, ମା ଗୁଧାଲେ, ମୁଇଁ ତ ଶୁଇ ପଡ଼ଲି, ରାନ୍ଧିଦେଲି ଆଉ ଶୁଇ ପଡ଼ଲି। ଏତ୍କେ ମା ତାମାନେ ଗାଧଲେ ବେଲେ ମା ଗୁଧାଲେ, ଆଉ ସେ ଖାଏଲାନ। ଆଉ ମା ଏଟା ଖାଇ ବସିଥାନ୍, ଖାଇ ଆଉ ସାରିଦେଲେନ ସେ। ମତେ ଏଟା ଚାଲ୍ ଖାଏବୁ, ଚାଲ୍ ଖାଏବୁ ଆ, ଖାଏବୁ ଆ, ଖାଏବୁ ଆ କହେଲେ ପୁରା କେତେଟେ। ଆଉ ଖାଇ ପକାତୁ ଆଉ ଶୁଇତୁ ବେଲେ ନି ହେତା କେଁ, ଆଗଲିନୁ ଏନ୍ତା ଶୁଇଛୁ ଯେ ବୋଇଲେ। ଶୁଇଥିଲି ପୁରା, ମତେ ବିଲକୁଲ ବି ମନ୍ ନି ଥାଇ ଉଠବାର୍, ବାକି ବାଧ୍ୟ ହେଇକରି ଉଠଲି, ମା କହେଲେ ବେଲେ। ଆଉ ନିନି ତ ଶୁଇ ପଡ଼ଲାନ ସେ କେତେବେଲୁ। ଆଉ ସେ ଦୁହି ଜଣ ବସିଥିଲେ, ବାକି ସେ ନିନି ଖାଇକରି ଶୁଇ ପଡ଼ଲାନ, ମା ନୁହେଁ ସାରନ୍। ଆଉ ସେ ନିନି ଲାଗି ମା ଖାଇ ନି ପାରଲେ, ନିନିକେ ଖୁଆଲେ ବୋଲି ହେଥିଲେ ପଛେ ଖାଇଲେ। ହେଟା ମୁଇଁ ଉଠଲି ଆଉ ଏଛିନି ହେଟା ଖାଉଛେଁ। ଆଉ ମା ଖାଇସାରି ଦେଲେ, ସାରି ହେଇଥିଲେ ନ, ଆମେ ବସଲି ହେଟା। ଆଉ ଏଛେନ୍ ଖାଇ ଖୁଆ ଦେମି। ଆଉ ଝୁମରା ନି ଲାଗେ, ଆଉ କାଣା ଝୁମରା ଲାଗ୍ବା? ପହେଲାନୁ ଶୁଇଦେଲେ ନା ହେ ଘାଏ ଖାଲି ଦୁଇପହରେ ଟିକେ ବାଗିର୍ ଖାଲି ଆଁଖ୍ ମୁଜିଦେଲେ ହେଲେ ଭଲ୍ ଲାଗ୍ସି। ଆଉ ବିଲକୁଲ ଆଁଖ୍ ନି ମୁଜିବେ ବେଲେ କିନି ପୁରା ଦିନଟା ଭଲ୍ ନି ଲାଗେ, ମୁଡ୍ ଦୁଖ ହଉଥିବା। ଆଉ ଖରା ମାସେ ଟିକେ ବେଶୀ ଗହଦେ ହେନ୍ତା ଲାଗ୍ସି ଲେଖା ଲାଗ୍ସି ମତେ। ତ ହେଟା ଟିକେ ବାଗିର୍ ତ ଶୁଇ ଦେଇଛେଁ, ଆଉ ନି ଶୁଏନ। ଏଛେନ୍ କାମ୍ ବୁତା କର୍ମି, କାଏଁଯେ କି ବେଲ୍ ବୁଡ଼େ ଫେର୍ ବୁର୍ଲା ବି ଯିବାର୍ ଅଛେ ଆଉ ସମ୍ବଲପୁର ବି ଯିବାର୍ ଅଛେ। ଏଇଟା ମୁଇଁ ଭଏସ୍ ଓଭର୍ ଦଉଛେଁ ବେଲେ ଠିକ୍ ଆଇସ୍କ୍ରିମ୍ ବାଲା ଆଇଛେ ଆଉ ପମ୍ପ ପମ୍ପ କରୁଛେ, ତ ସେ ସାଉଣ୍ଡ ଟିକେ ଆପଣମାନେ ଇଗ୍ନୋର କରବେ, କାଁ କର୍ମି। ଆଉ ଏଟା ମା ଖାଇସାରି ଦେଲେନ, ମୁଇଁ ଖାଉଛେଁ। ଆଉ ମା ଏଛିନି ତ ଶୁଇବେ, ଖାଇସାରଲେ ଟିକେ ସଭେ ଶୁଇସୁଁ ଆମେ ଆମର୍ ଘରେ। ନି ଶୁଇଲେ କିନି ବିଲକୁଲ ବି ଭଲ୍ ନି ଲାଗେ। ଆଉ ମୁଇଁ ଏଥର ଦିନେ ଦିନେ ମୋବାଇଲ୍ ଦେଖିଦେଲେ କିନି ଝୁମରା ନି ଲାଗେ, ଆଉ ମତେ ଏଡିଟିଂ ବି କରବାର୍ ଥିସି, ହେଥିର୍ ଲାଗି। ଖାଇସାରଲି ଏଛେନ୍, ଆଉ ଟାଇମ୍ ହଉଛେ 1:30 ବଜିଛେ। ଆଉ ନିନି ଖାଇ ପକେଇଥିଲାନ ଆଗଲିନୁ, ତାମାନେ 12 ବଜେ ଖାଏଲା ଆଉ ଶୁଇଛେ। ଆଉ ମୁଇଁ ଶୁଇକରି ଉଠଲିନ, ଶୁଇକରି ଉଠଲି, ତାର୍ ପରେ ଖାଏଲି। ପହେଲା ଶୁଇମି ଟିକେ ବୋଇଲି, ଅଥା ଲାଗୁଥିଲା, ବାସି ପଖାଲ୍ ଖାଇ ଦେଇଥିଲି, ଏନ୍ତି ଝୁମରା ଲାଗୁଥିଲା। ଆଉ ପହଲା ଶୁଇ ପଡ଼ଲି। ଆଏଜ୍ନି ଆଉ ନି ଶୁଏଁ। ଆଉ ତାର୍ ବାପା ଆସ୍ଲେ ଫିର୍ 5 ବଜେ, ଆମକୁ ଯିବାର୍ ଅଛେ ଫିର୍ ବୁର୍ଲା, ଗୁପ୍ତା ନିକେ ଯିମୁ। ଗୁପ୍ତାନୁ ଫିର୍ ଟେଷ୍ଟ ତାର୍ ରିପୋର୍ଟ ଧରିକରି ଯିମୁ ସମ୍ବଲପୁର। ସଂଯୁକ୍ତା ପଣ୍ଡାନୁ ଦେଖାସୁଁ ନିନିକେ, ତ ସେନୁ ଦେଖାମୁ ତାର୍ ରିପୋର୍ଟଟା। ତ ଏଛିନି ଭାବୁଛେଁ ଯାଣା ଯାଣା ବି କାମ୍ ଅଛେ ସବୁ କରି ପକେଇଥିମି, କପଡ଼ା ଲତା ବି ଚଉଁତି ଚୁନ୍ତା ଦେମି। ହେନ୍ତି ତ ଆଦେ 1:30 ବଜିଗଲାନ। ଆଉ ପେଣ୍ଟ ସାର୍ଟ ଆଇରନ୍ ଦେବାର୍ ଥିଲା, ବାକି ନାଇଁ ଦିଆଁ ଏଛିନି। ଆଉ ବ୍ଲାଉଜ୍ କେତେଟା ମତେ କାଜ୍ ବଟମ୍ କରବାର୍ ଥିଲା, ତ ସେଟା ଭାବୁଛେଁ କରି ପକାମି। ଆଉ ବହୁତ ଗରମ। ଝରକାଟା ଖୋଲିଲେ ଭଲ୍ ଲାଗୁଛି। ଏଟା ଲିମ୍ ଗଛ୍ ଅଛେ କି ନି, ଲିମ୍ ଗଛ୍ ଏ, ତ ବଢ଼ିଆ ଲାଗ୍ସି, ପୁରା ଉଜାଲା। ଇନୁ ନିନି କାଣା କାଣା ହେଟା କହୁଥିଲା, ବାକି ପଙ୍ଖାର ସାଉଣ୍ଡ କେତନି କେତେ ଆସୁଥିଲା, ତ ହେଥିର୍ ଲାଗି ଆପଣମାନଙ୍କୁ ଭଲ୍ ନି ଲାଗେ ବୋଲିକରି ମୁଇଁ ହେଥିର୍ ଲାଗି କାଟିଦେଲି ତାର୍ ସାଉଣ୍ଡକେ, ଆଉ ଭଏସ୍ ଓଭର୍ ଦେଇ ଦଉଛେଁ। ନିନି ଏଟା କହୁଥାଏ କି ମୁଇଁ ଶୋଇକରି ଉଠିଲି ନ ବୋଲୁଥାଏ, ଆଉ ହେନ୍ତା କରସି, ପହେଲାନୁ ଶୁଇ ପଡ଼ସି, ଆଉ ଅଧା ଇ ଲୋକ୍ ଯେତେବେଲେ ଟିକେ ଶୁଇବାର୍କେ ଯିବେ ହେତେବେଲେ ସେ ଉଠି ପଡ଼ବା। ଆଉ ଏଟା ମୁଇଁ କାମ୍ କୁମି ସବୁ ସାରିଥିଲି ନ, ବି ଖୁରିକିନା ମାଜି ଦେଇଥିଲି। ଆଉ ଏଟା ଉଣ୍ଡିଥିଲି ବେଲେ ଉଠି ପଡ଼ଲା ଠିକ୍ ସେ। ଆଉ ମା ତ ଶୁଇଛନ୍, ଆଉ ଠିକ୍ ମା'କେ ହଇରାଣ କରସି। ସେ ଅଧା ବେଲେ ଉଠବା, ମା ଠିକ୍ ଲେଟ୍ରେ ଶୁଇଥିବେ, ମା'କେ ଉଠାବା, ଆଉ ଯେନ୍ତା କରି ବି ସେ ଉଠାବା, ଆଉ ନି ଉଠାଲେ ତାର୍ ନି ଚଲେନ ଖେଲବାର୍ ଲାଗି। ଆମେ ବାହାରି ଗଲୁ ବୁର୍ଲା, ଆଉ ଏଛିନି ଯାଉଛୁ ଆମେ ବୁର୍ଲାକେ। ପହଲା ରିପୋର୍ଟ ଆନମୁ, ରିପୋର୍ଟ ଆନିକରି ତାର୍ ପରେ ଯିମୁ ସମ୍ବଲପୁର, ଆଉ ସମ୍ବଲପୁରନୁ ଡକ୍ଟରକୁ ଦେଖାମୁ, ଆଉ ଆସମୁ, ଡକ୍ଟର କାଁ କହେବେ ଶୁନିକରି। ଇଟା ଇନୁ ବୁର୍ଲାନୁ ଅଛୁ ଆମେ, ଆଉ ଦେଖୁନ୍ ପୁରା ଅନ୍ଧାର ଅନ୍ଧାର ହେଇଗଲାନ। ଘରୁ ବାହାରଲା ବେଲେନୁ ଆମର୍ ପୁରା ବେଲ୍ ବୁଡ଼ି ଯାଇଥିଲା। ଇଟା ଇନକେ ପହଞ୍ଚିଲା ବେଲକେ ବୁର୍ଲାକେ ପୁରା ଅନ୍ଧାର ହେଇଗଲା। ଆଉ ନିନି ଇଟା ଚିପ୍ସ ଖାଉଛେ ଗାଡ଼ିରେ ବସିକରି। ଏଇଟା ରିପୋର୍ଟ ଏଛିନି ନେଇକରି ଯିମୁ ସମ୍ବଲପୁର। କହିଦେ, ଯାଉଛୁ ଏଛିନି ଘରକେ, ସମ୍ବଲପୁର ଯିମୁ ଏଛିନି କହିଦେ। ଏଛିନି ଆମେ ବୁର୍ଲାନୁ ବାହାରଲୁ, ବାହାରୁଛୁ, ଗୁପ୍ତାନୁ ହିଁ ଅଛୁ ଆମେ। ଆଉ ଏଛିନି ଯିମୁ ସମ୍ବଲପୁର, ସମ୍ବଲପୁରନୁ ରିପୋର୍ଟ ଦେଖେଇକରି ଏତ୍କେ ଘରକେ ଯିମୁ। ଆଉ ରାଏତ୍ ହେଇଗଲାନ, ବାହାରି ଯାସୁଁ ଜଲ୍ଦି ଜଲ୍ଦି। ଇଟା ଆମେ ଏଛେନ୍ ପହଞ୍ଚି ଗଲୁଁ ମ୍ୟାଡ଼ାମଙ୍କର କ୍ଲିନିକ୍ ପାଖେ। ଆଉ ରାତିକା ଏଇ ସନ୍ଧ୍ୟାରେ ଦେଖସନ୍, କ୍ଲିନିକ୍ ନୁ ଦେଖସନ୍, ଆଉ ସକାଲେ ଘରେ ଦେଖସନ୍। ସକାଲେ ଦେଖାବାର୍ ହେଲେ ଘରକେ ଯାଏସୁଁ, ଆଉ ବେଲବୁଡ଼ା ଯଦି ଦେଖାବାର୍ ହେବା ବେଲେ କ୍ଲିନିକ୍କେ ଆଏସୁଁ। ଏଇଟା ଇଞ୍ଜେକ୍ସନ୍ ଦଉଛନ୍ ନିନିକେ। କାନ୍ଦୁଥିଲା କେତେ ଟିକେ, ଭାଗୁ ଇନୁ, ଆଉ କେଭେ ବି ନି ଆସୁ ଇନକେ ବୋଲତେ। ଆଉ ପଲଉଁ ଯାଉଁ ମା, ଆଉ କେଭେ ବି ନାଇଁ ଆସୁ ବୋଇଲା। ଆଉ ତାର୍ ଟିକେ ସେ ଇନଫେକ୍ସନ୍ ଟିକେ ବଢ଼ି ଯାଇଥିଲା, ହେଥିର୍ ଲାଗି ଇଞ୍ଜେକ୍ସନ୍ ଦେବାର୍କେ ପଡ଼ବା କହିଲେ। ଏଇଟା ମଲ୍ ଟିକେ ଯାଇଥିଲୁ ନୁନି ଲାଗି ବୋତଲଟେ ନେବାର୍ ଲାଗି, ସ୍କୁଲ ଯାଉଛେ ନା ସେ, ହେଥିର୍ ଲାଗି। ସେ ପାଇପ୍ ବାଲା ଯେନ୍ ଲାଗିଥିସି ସେନାରା ଛୁଆ ଗୁଟେ ନଉଛେ, ତ ସେ କହୁଥିଲା କି ମା, ମତେ ପାଇପ୍ ବାଲା ଆଉ ବେକେ ଉଲାବାରଟା ବୋଟଲ୍ ଘିନି ଦେବ ବୋଲିକରି। ତ ହେଥିର୍ ଲାଗି ମଲ୍ ଆଇଥିନୁ ଯେ ମିଲଲାନି, ମୁଇଁ ଯେନ୍ତାଟା ଖୋଜୁଥିଲି ହେନ୍ତାଟା ନି ମିଲଲା, ତ କେନ୍ ଦୁକାନୁ ନେଇଗଲେ ହେବା। ତ ଇନୁ ଫେର୍ ଏଛିନି ବାହାରୁଛୁଁ ଏଇଟା। ଆଗରେ ତାର୍ ବାପା କହିଲେ କି ମୋର୍ ଲାଗି ଚପଲ ସାରେ ନେମି, ଆଇଛୁଁ ବୋଲେ କହିଲେ। ଏଇଟା ଚପଲ ଦୁକାନ ଢୁକିଥିଲୁ, ତ ନେଲେ ଚପଲ ତାକର୍ ଲାଗି ତାମାନେ। ଏଟା ଅଟକିଛୁଁ। ନିନି ତ ମୋର୍ ଲାଗି ଘିନି ଦିଅ, ମୋର୍ ଲାଗି ଘିନି ଦିଅ ବୋଲୁଥାଏ, ଲେକିନ୍ ନିନି ନୁ ଅଛେ ଆଉ ଯେନ୍ତାଟା ବି ଦରକାର କି ନି ହେନ୍ତାଟା ନି ଥାଇ। ଇନୁ ପଚରାଲି ଏନ୍ତାଟା ଅଛେ କେଁ ବୋଲି ଯେ ନି ନ କହିଲେ ବେଲେ ନାଇଁ ଘିନୁ ବୋଇଲି। ଇଟା ଆମେ ଏଛେନ୍ ପହଞ୍ଚି ଗଲୁ ହୀରାକୁଦ, ଆଉ ଇଟା ହୋଟେଲଟେ ଅଛେ। ତ ଆମେ ତ ଏନ୍ତେ ଲେଟ୍ ହେଇଗଲାନ, ନୁନିକେ ଦେଖା ଦେଖି ବୁର୍ଲା ଗଲୁ, ଫିର୍ ବୁର୍ଲାନୁ ଆସ୍ଲୁ, ଆଉ ଫିର୍ ସମ୍ବଲପୁର ଗଲୁ, ବେଲେ ଲେଟ୍ ହେଇଗଲା। ବେଲେ ମା'କେ ତ ମୁଇଁ କହିଥିଲି କି ନି ରାନ୍ଭ, ଘରକେ ଗଲେ ମୁଇଁ ରାନ୍ଧ୍ମି ବୋଇଲେ, ସେନ୍ ଗଲେ ରାନ୍ଧ୍ଲେ ବହୁତ ଲେଟ୍ ହେବା। ତ ହେଥିର୍ ଲାଗି ଇନୁ ତୁନ୍ ଟିକେ ନେଇଯିମା ବୋଇଲେ। ତ ଇନୁ ତୁନ୍ ଟିକେ ନେଇଯିମୁ। କାଣା କଥା ଲାଗୁଛନ୍ ତ, ବନବା କି ନାଇଁ ଯେ କିଏ ଜାନେ ଫିର୍ ସେଟା। ଦେଖୁନ୍, ବନି ପାରବା କି ନି ଫେର୍ କିଏ ଜାନିଛେ, ଏତ୍କି ରାତି, ଏତେ ରାତ୍ ହେଲାନ। 9 ତ 9:30 ହେଇଯାଇଛେ। ହଁ, ଯାଏସିଁ ମୁଇଁ ଭିତରକେ। ଘରକେ ନେମା, ମାମା ସାଙ୍ଗେ ମିଶିକି। ଘରକେ ନେମା, ମାମା ଅଛନ୍ ଘରେ, ମିଶିକିରି ଖାଏମା। ନାଇଁ। ନାଇଁ ନ, ନାଇଁ ଖାଉଁ। ମାନେ ଖାଉଥାଉ, ଆମେ ନାଇଁ ଖାଉଁ। ଇନୁ ମୁଇଁ ଖାଇମି। ନୁନି ନା ଆମର୍ ଯେବେ ବି ହୋଟେଲ୍ ଗଲେ ହେନ୍ତା କରସି କି ଇନୁ ଖାଏମା, ନି ଯାଉଁ, ଘରକେ ନି ନଉଁ, ଇନୁ ଖାଇଦେମା ବଲସି। ତାହାକେ ସଭେ ଖାଉଥିସନ୍ ନା, ତ ତାହାକେ ବି ମନ୍ ଲାଗ୍ସି ସେ ହୋଟେଲ୍ରେ ଖାଏବାର୍ ଲାଗି। ନ ଆମେ ସବୁବେଲେ ଘରକେ ନେଇକରି ହିଁ ଖାଏସୁଁ, କାଏଁଯେ କି ମା ଥିସନ୍ ଘରେ, ତ ମିଶିକରି ଖାଏଲେ ଭଲ୍ ଲାଗ୍ସି ବୋଲି। ଆଉ ଇଟା ନିନି କହୁଥାଏ କି ନାଇଁ ବାପା ଖାଏମା, ନାଇଁ ବାପା ଖାଏମା କହୁଥାଏ। ବେଲେ ତାର୍ ବାପା କହେଲେ କି, କାଣା ଖାଏବୁ କହେଲେ, ବେଲେ ସେ ନିନି କହେଲା କି ମୁଇଁ ପନିର୍ ଖାଏମି କହେଲା, କାଏଁଯେ କି ଗୁରୁବାର୍ ଥିଲା, ତ ଅଲଗା କିଛି ନେଇ ନି ହେ କି ଖାଇ ନି ହେ। ବେଲେ ତାର୍ ବାପା କହେଲେ କି ପନିର୍ ଚିଲିଟେ ହେଲେ ମଗେଇ ଦଉଁ ଯେ ନିନି ଖାଏବା ହେଲେ କହେଲେ। ତ ଏଟା ମଗେଇଦେଲେ, ଇଏ ହୋଟେଲ୍ ନେ ମାନେ ଖାଉ ହେଲେ ଇନୁ ତାର୍ ଇଚ୍ଛାଟା ଅଛେ କହେଲେ। ତ ଏଟା ମଗାଲେ ବେଲେ ହେଟା ଖାଉଥାଏ। ନିନି ଆଉ ମୁଇଁ ଖାଏଲୁଁ, ତାର୍ ବାପା କହେଲେ ମୁଇଁ ନି ଖାଏଁ କହେଲେ। ଆଉ ନିନି ଆଉ ମୁଇଁ ହେଟା ଦୁଇ ଜଣ ଖାଉଥିଲୁଁ ଟିକେ। ଆଉ ଇ ବ୍ଲଗ୍ଟା ଫେର୍ ମୁଇଁ ଇନୁ ଏଣ୍ଡ କରୁଛେଁ, କାଏଁଯେ କି ଘରକେ ଗଲୁଁ ବେଲେ ଲେଟ୍ ହେଇଯାଇଥିଲା ନ, ଆଉ ଘରକେ ଗଲି ଫେର୍ ରୁଟି ବନାଲି, ଆଉ ଖାଏଲୁଁ ବେଲେ ବହୁତ ଲେଟ୍ ହେଇଗଲା, ଆଉ ମୁଇଁ ବ୍ଲଗ୍ ବି ଆଉ ବନେଇନି। ତ ଇ ବ୍ଲଗ୍ଟା କେନ୍ତା ଲାଗଲା ଆପଣମାନେ ମତେ କମେଣ୍ଟ କରି କରି ବତାବେ, ଆଉ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ଆଉ ମୁଇଁ ଫେର୍ ଆସ୍ମି ଆପଣମାନଙ୍କର୍ ନିକେ ଗୁଟେ ନୂଆ ବ୍ଲଗ୍ଟେ ନେଇକରି। ସେତେବେଲେ ତକ୍ ଟାଟା, ବାଏ।